ଆଜି 5 ଦିନ ହେଇଗଲା ଆମର୍ ଗାଁରେ ଡଣ୍ କରବାର୍, ଆରୁ ମୁଇଁ ଇଟା ବାହାରି ପଡ଼ଲି ପାନ୍ ଡଣ୍ ଦେଖି ଯିବାର୍ ଲାଗି। ତ ଚାଲ ଦେଖି ଯିମା। ତ ପାନ୍ ଡଣ୍ ଇଟା ଆରମ୍ଭ କରିଦେଲିନ, ଆରୁ ଖରା କେନ୍ତା କରୁଛେ ଦେଖି ପାରୁଥିବ। ଇଟା 3 ବଜେରୁ ଇଟା ପାନ୍ ଡଣ୍ ଆରମ୍ଭ କଲିନ। ଇଟା ତାର୍ ପରେ ଆମେ ରାତି ଦେଖି ଆସ୍ଲୁନ, ଆରୁ ଆଜି ଇଟା ମଙ୍ଗଳବାରଟା, ତ ଆଜି ଦେବତା ସିଓର ଆସ୍ବା। ପରଭା ନାଚି ସାରଲା ପରେ ଯେନ୍ତା ଦେବତା ଲାଗ୍ସି, ଇଟା ଛୁଆମାନେ ଡରିକରି ସବ୍ ଠିଆ ହେଇଗଲେ। ଛୁଆମାନେ କେନ୍ତା ଡରିକରି ଅଛନ୍ ଦେଖ, ପୁରା କାବା କାବା ହେଇ ଦେଖୁଛନ୍। ଇଟା ରାତି ଡଣ୍ ହଉଥିସି ଆର୍ ମଝିରେ ଘା ଲାଇନ୍ ପଲେଇ ଯାଏସି।